ନମସ୍କାର, ଆମର କୁକିଂ ଚ୍ୟାନେଲ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଢାବା ରେଷ୍ଟୁରାଣ୍ଟ ଯେନ୍ତା ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀର ରେସିପି। ଆପଣମାନେ ବି ଏନ୍ତା ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀ ଯଦି ବନାବାରକେ ପସନ୍ଦ କରୁଛନ୍, ତାହେଲେ ଆପଣମାନେ ବିନା ସ୍କିପ୍ କରିକି ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆଶା କରବି ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ କେନ୍ସି ବି ପନିରର ରେସିପି ସଙ୍ଗେ ଆପଣମାନେ ଏଇ ନାନ୍ ପୁରୀର ରେସିପିକେ ଟ୍ରାଏ କରିପାରବେ, ବହୁତ ହି ବଢ଼ିଆ ଲାଗବା। ତ ଚାଲୁନ୍, ଡେରି ନାଇଁ କରିକି ଫଟାଫଟ ଆଜିର ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ମିକ୍ସିଂ ବାଉଲରେ ଆମେ ଆଡ଼୍ କରିଦେମା ଦହି। ଆଉ ମନେ ରଖବେ ଆପଣମାନେ, କେନ୍ସି ବି ଗିନା, କପ୍, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ତ ଇନେ ମୁଇଁ ଦେଇ ଦଉଛେଁ, 1 କପ୍ ପାଖାପାଖି ଦେଇ ଦଉଛେଁ ଫ୍ରେଶ୍ ଦହି। ଆଉ ଦହିକେ ମୁଇଁ ପୁରା ଭଲ୍ କରି ଫେଣ୍ଟି ଦେଇଥିଲି, ଆପଣମାନେ ବି ଏନ୍ତା ଟିକେ ଫେଣ୍ଟି ଦେବେ ଆଉ ୟୁଜ୍ କରବେ। ଦହି ଦେଇ ସାରଲା ପରେ ଇନେ ସ୍ୱାଦ ଅନୁସାରେ ଟିକେ ଆମେ ନୁନ୍ ଦେଇଦେମା। ନୁନ୍ ଦେଇ ସାରଲା ପରେ ଛୋଟ ଚାମଚରେ 2 ଚାମଚ ଦେଇ ଦଉଛେଁ, ଇନେ ଚିନି ଦେଇ ଦଉଛେଁ। ତାର୍ ସାଙ୍ଗେ ଦେଇ ଦଉଛେଁ ବେକିଂ ପାଉଡର ଦେଇ ଦଉଛେଁ, ଛୋଟ ଚାମଚରେ ଅଧା ଚାମଚରୁ ଟିକେ କମ୍, ଦେଖିକି ଆପଣମାନେ ଜାନିପାରୁଥିବେ। ଆଉ ସେଇ ଛୋଟ ଚାମଚରେ ମୁଇଁ ନେଇଯାଇଛେଁ 3ରୁ 4 ପିଞ୍ଚ ପାଖାପାଖି ବେକିଂ ସୋଡ଼ା। ତ ଚାଲୁନ୍, ଏତ୍କି ଜିନିଷ୍ ଆଡ଼୍ କରି ସାରଲା ପରେ ଆମେ ଚାମଚ ସାହାଯ୍ୟରେ ଭଲ୍ କରି ଆମେ ମିଶେଇ ଦେମା। ଇ ସବୁ ଜିନିଷ୍କେ ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, ଅଟା ଦେଇ ଦଉଛେଁ, 2 କପ୍ ପାଖାପାଖି ମୁଇଁ ଅଟା ଦେଇ ଦଉଛେଁ। ତ ଦେଖିପାରୁଥିବେ, ଆପଣମାନେ ଅଟା ଜାଗାରେ ମଇଦା ବି ୟୁଜ୍ କରିପାରବେ। ମୁଇଁ ଇ ରେସିପି ଲାଗି ଅଟା ୟୁଜ୍ କରିଛେଁ। 2 କପ୍ ପାଖାପାଖି ମୁଇଁ ଅଟା ଦେଇ ଦେଇଛେଁ। ଅଟା ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ, ଟିକେ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ଆମେ ଚାମଚ ସାହାଯ୍ୟରେ ଆଉ ଟିକେ ଭଲ୍ କରି ଏନ୍ତା ମିଶେଇ ଦେମା। ତ ଏବେ ସବୁ ଜିନିଷ୍କେ ମିଶେଇ ଦେଇ ସାରଲା ପରେ ଆମେ ଇନେ ଟିକେ ପାଏନ୍ ୟୁଜ୍ କର୍ମା। ଏକା ସାଙ୍ଗେ ବେଶୀ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ। ଆଉ ଇନେ ବହୁତ ହି କମ୍ ପାଏନ୍ ଦରକାର ପଡ଼ବା। ତ ଆପଣମାନେ ଦେଖିକି ଟିକେ ପାଏନ୍ ୟୁଜ୍ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଫାର୍ଷ୍ଟ ବହୁତ କମ୍ ପାଏନ୍ ଦେଇ ଦେଇଛେଁ। ପାଏନ୍ ଦେଇ ସାରଲା ପରେ ଆମେ ଫାର୍ଷ୍ଟ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ପୁରାପୁରି ସଫ୍ଟ do ready ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ପୁରାପୁରି ସଫ୍ଟ do ready ହେଇଯାଇଛେ। ଏବେ ଆମେ ଇ ଡୋକେ ରେଷ୍ଟ ହେବାର୍ ଲାଗି ଛାଡ଼ିଦେମା। ତାର୍ ଆଗରୁ ଇନେ ମୁଇଁ ଛୋଟ ଚାମଚରେ 1 ଚାମଚ ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରଲା ପରେ ଏନ୍ତା ଚାରିଆଡ଼େ ଆମେ ଟିକେ ଭଲ୍ କରି ଲଗେଇଦେମା। ତ ଏବେ ଆମେ କଭର କରିକି ରେଷ୍ଟ ଲାଗି ଛାଡ଼ିଦେମା 30 ମିନିଟ୍ସ ପାଖାପାଖି। କଭର ଖୁଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 30 ମିନିଟ୍ସ ପାଖାପାଖି ହେଇଯାଇଛେ ଆଉ ଡୋଟା ପୁରାପୁରି ସେଟ୍ ହେଇଯାଇଛେ। ତ ଆଉ ଟିକେ ଆମେ ଭଲ୍ କରି ସେଟ୍ କରବାର୍ ଲାଗି ଇନେ ଆଉ ଟିକେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ତ ଇନେ ରେଡି ହେଇଯାଇଛେ ପୁରାପୁରି ସଫ୍ଟ do. ତ ଆପଣମାନକେ କେନ୍ ସାଇଜରେ ପସନ୍ଦ ଲାଗୁଛେ ନାନ୍ ପୁରୀ ବନାବାର୍ ଲାଗି, ଆପଣମାନେ ସେ ସାଇଜରେ ନାନ୍ ପୁରୀ ବନେଇ ପାରବେ। ଛୋଟ ସାଇଜରେ ବି ନାନ୍ ପୁରୀ ବନେଇ ପାରବେ, ନହେଲେ ତ ଟିକେ ମିଡିୟମ ସାଇଜରେ ବି ଆପଣମାନେ ନାନ୍ ପୁରୀ ବେଲିକି ଆପଣମାନେ ଛାନି ପାରବେ। ତ ଇନେ ମୁଇଁ ମୋର୍ ହିସାବରେ ଛୋଟ ଛୋଟ ଏନ୍ତା ବଲ୍ ସବୁ ରେଡି କରି ଦଉଛେଁ। ଆଉ ଆମେ କଭର କରିକି ସାଇଡ୍ କରିକି ରଖିଦେମା। ତ ଚାଲୁନ୍, ଇ ସାଇଡରେ ମୁଇଁ ବେଲବାର୍ ଲାଗି ନେଇଯାଇଛେଁ। ତ ଏବେ ଆମେ ନାନ୍ ପୁରୀ ବେଲବାର୍ ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଗୁଟେ ଆପଣମାନକେ ନାନ୍ ପୁରୀ ମୁଇଁ ବେଲିକି ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ମନେ ରଖବେ, ବେଶୀ ପତଲା ବି ନାଇଁ କରବେ କି ବେଶୀ ମୋଟା ବି ନାଇଁ ରଖବେ। ତ ଇନେ ମୁଇଁ ଇ ସାଇଜରେ ବେଲିକି ରେଡି କରି ଦେଇଛେଁ। ଆପଣମାନେ ଇତାନୁ ବି ଆଉ ଟିକେ ଛୋଟ ଛୋଟ ବି ଯଦି ପସନ୍ଦ କରୁଛନ୍, ତାହେଲେ ବେଲିକି ଆପଣମାନେ ନାନ୍ ପୁରୀ ବନେଇ ପାରବେ। ତ ଇନେ ନାନ୍ ପୁରୀ ଗୁଟେ ବେଲିକି ମୁଇଁ ରେଡି କରି ଦେଇଛେଁ। ତ ସେମ୍ ପ୍ରୋସେସରେ ସବୁ ନାନ୍ ପୁରୀ ବେଲିକି ରେଡି କରିଦେମା। ତ ଚାଲୁନ୍, ସବୁ ନାନ୍ ପୁରୀ ସବୁ ବେଲିକି ମୁଇଁ ରେଡି କରିକି ସାଇଡ୍ କରିକି ରଖିଦେଇଛେଁ। ଆଉ ଇ ସାଇଡରେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ। ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ଆପଣମାନେ ବି ତେଲ୍କେ ଟିକେ ଭଲ୍ କରି ଗରମ ହେବା ଲାଗି ଛାଡ଼ିଦେବେ। ଆଉ ଇନେ ମୁଇଁ ରଖିଦେଇଛେଁ ଫ୍ଲେମ୍କେ ମିଡିୟମ ଫ୍ଲେମ୍ରେ। ଆଉ ପୁରାପୁରି ଭଲ୍ କରି ତେଲ୍ ବି ଗରମ ହେଇଯାଇଛେ। ତ ଏବେ ଆମେ କେୟାରଫୁଲି ଗୁଟେ ଗୁଟେ ନାନ୍ ପୁରୀ ଛାନବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ଏଇନେ ଗୁଟେ ନାନ୍ ପୁରୀ ମୁଇଁ ଡିପ୍ କରିଦେଇଛେଁ ତେଲ୍ରେ, ଆଉ ଏନ୍ତା ଗୁଟେ ସାଇଡ୍ ଟିକେ ଟିକେ ଫୁଲି ଆସ୍ଲେ ଆପଣମାନେ ଏନ୍ତା ଉଲ୍ଟେଇ ଦେବେ କି ତାର୍ ଉପରେ ଟିକେ ଟିକେ ଏନ୍ତା ହାଲକାରେ ପ୍ରେସ୍ କରି ଦଉଥିବେ। ତ ଦେଖିପାରୁଥିବେ, ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀ ରେଡି ହେଇଯାଇଛେ। ଏନ୍ତା ଦୁଇ ସାଇଡ୍ରୁ ବହୁତ ଭଲ୍ କରି ଆପଣମାନେ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆପଣମାନେ ଛାନି ଦେବେ। ତ ଦେଖିପାରିଲେ ନା ଆପଣମାନେ, ବହୁତ ହି ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀ ରେଡି ହେଇଯାଇଛେ। ଗୁଟେ ଆପଣମାନକେ ମୁଇଁ ଇନେ ଛାନିକି ଦେଖେଇ ଦଉଛେଁ। ଏନ୍ତା ସେମ୍ ପ୍ରୋସେସରେ ସବୁ ନାନ୍ ପୁରୀ ଆମେ ରେଡି କରିଦେମା ଛାନିକି। ତ ଇନେ ଦେଖି ପାରୁଥିବେ ଆପଣମାନେ, ଆଉ ଗୁଟେ ବି ନାନ୍ ପୁରୀ ଆପଣମାନକେ ଛାନିକି ଇନେ ମୁଇଁ ଦେଖେଇ ଦଉଛେଁ। ଏନ୍ତା ନାନ୍ ପୁରୀକେ ଆପଣମାନେ ତେଲରେ ଡିପ୍ କରି ସାରଲା ପରେ ହାଲକାରେ ଟିକେ ପ୍ରେସ୍ କରି ଦଉଥିବେ, ଯେନ୍ତା କି ପୁରା ବହୁତ ହି ଫୁଲା ଫୁଲା ନାନ୍ ପୁରୀ ରେଡି ହେବା। ଏବେ ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ। ସବୁ ନାନ୍ ପୁରୀ ମୁଇଁ ଛାନିକି ରେଡି କରି ଦେଇଛେଁ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ନାନ୍ ପୁରୀ ଛାନିକି ମୁଇଁ ରେଡି କରି ଦେଇଛେଁ। ଦେଖି ପାରଲେ ନା, ବହୁତ ହି ସଫ୍ଟ ଆଉ ଫୁଲା ଫୁଲା, ବହୁତ ହି ସୁଆଦିଆ ନାନ୍ ପୁରୀ ରେଡି ହେଇଯାଇଛି। ଇନେ ମୁଇଁ ଇ ନାନ୍ ପୁରୀକେ ଅଟାରେ ବନେଇଛେଁ, ଚାହିଁଲେ ଆପଣମାନେ ମଇଦାରେ ବି ବନେଇକି ଏନ୍ଜୟ କରିପାରବେ, ଯଦି ଆପଣମାନକେ ପସନ୍ଦ ଲାଗୁଛେ ତାହେଲେ। ନହେଲେ ତ ଏନ୍ତା ଆପଣମାନେ ବି ଅଟାରେ ପୁରା ସଫ୍ଟ ଆଉ ଫୁଲା ଫୁଲା ନାନ୍ ପୁରୀ ବନେଇକି ଏନ୍ଜୟ କରିପାରବେ। ତ ସବୁ ନାନ୍ ପୁରୀ ବହୁତ ହି ସୁନ୍ଦର ବନିଛେ, ଦେଖିପାରୁଥିବେ ଆପଣମାନେ। ଗରମା ଗରମ ଆପଣମାନେ ନାନ୍ ପୁରୀ ସାଙ୍ଗେ ଗରମା ଗରମ କେନ୍ସି ବି ପନିର ରେସିପି ସାଙ୍ଗେ ଆପଣମାନେ ଇ ରେସିପିକେ ଟ୍ରାଏ କରିପାରବେ। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ତ ଦେଖିପାରଲେ ନା ଆପଣମାନେ, ବହୁତ ହି ସଫ୍ଟ ଆଉ ଫୁଲା ଫୁଲା ରେଡି ହେଇଯାଇଛେ ନାନ୍ ପୁରୀ, ଆଉ ବହୁତ ହି କମ୍ ସମୟରେ ରେଡି ହେଇଯାଇସି। ତ ଆପଣମାନେ ଇ ନାନ୍ ପୁରୀର ରେସିପିକେ କେନ୍ସି ବି ସ୍ପେଶାଲ ଡେରେ ଆପଣମାନେ ଟ୍ରାଏ କରିପାରବେ। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆପଣମାନେ ବି ଇ ପ୍ରୋସେସରେ ଥରେ ନାନ୍ ପୁରୀ ବନେଇକି ଏନ୍ଜୟ କରୁନ୍। ଯଦି ଆପଣମାନକେ ଇ ରେସିପି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.